ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଦେଖୁନ୍, ଆଜି ତ ହେଇଗଲାନ 5 ତାରିଖ, ଆଉ ଆଜି ହଉଛେ ଶୁକ୍ରବାର। ଆଉ ଇହାଦେ ଦେଖୁନ୍, ରେଡ଼ି ହେଇଗଲିନ। ଆଜି ବଡୁ ଅଛେ ବୋଲି ମୁଇଁ ଆପଣମାନଙ୍କୁ କହିଥିଲି। କାଲି ଟିକେ କାମରେ ଯେଇ ନି ପାରିଲି। ସମସ୍ତେ ବହୁତ ମଜା ମସ୍ତି କରିଛନ୍, ପୁରାପୁରି ବହୁତ ନାଚିଛନ୍ କାଲି। ବହୁତ ମିସ୍ କଲି ମୋର୍ ବହେନ୍ ମାନଙ୍କୁ, ବାକି କାଁ କରବେ, ଯେଇ ନି ହେଲା। ତ ଇହାଦେ ଇଟା ବାହାରଲୁନ ଯିବାର୍ ଲାଗି। ଆଉ ଯେନ୍ଟା କି ଆପଣମାନେ ଜାନିଛନ୍, ମୋର୍ ସାନ ମାମୁଁ ମାଇଁ ନିକେ ତୁସରାରେ ରହେସନ୍, ଦେସେଇ ମୁଣ୍ଡା। ତ ସେନେ, ଆଉ ଜ୍ୟୋତ୍ସ୍ନାମୟୀ ଦୀକ୍ଷିତକେ ତ ଆପଣମାନେ ଜାନିଥିବେ, ଆମର୍ ଯେନ୍ ପାରାୟଣ ଗାଏସନ୍, ସମସ୍ତେ ଜାନିଛନ୍। ତ ମୋର୍ ଭାଇର ଆଜି ବଡୁ ଅଛେ, ତ ଇହାଦେ ବାହାରଲୁନ ଯିବାର୍ ଲାଗି ଇଟା। ତ ଚାଲୁନ୍, ଆପଣମାନେ ବି କଣ୍ଟିନ୍ୟୁ ରହୁନ୍ ଭିଡ଼ିଓରେ। ଆଉ କାଁ କାଣା କଲୁଁ, କେତେ ମଜା ମସ୍ତି କଲୁଁ, କେନ୍ତା କଲୁଁ, ସବୁ ଆପଣମାନଙ୍କୁ ମୁଇଁ ଡିଟେଲ୍ ଭିଡ଼ିଓରେ ବତାମି। ତ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ମାନେ ଚ୍ୟାନେଲ୍ରେ ନୂଆ ଥିବେ ତ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ ବି କରିଦେବେ। ତ ଚାଲୁନ୍ ଯିମା, 10 ବାଜିଗଲାନ ରେଡ଼ି ହଉନ୍ ହଉନ୍। ଆଉ ନିକେ ଲାଇନ୍ ବି ପଲାଲାନ। ତ ମୁଇଁ ଇଟା ବାହାରଲିନ, ଆଉ ଆଜି ପୁରା ପତଲା ଶାଢ଼ୀ ଗୁଟେ ପିନ୍ଧିଛେଁ। ଏତେ ଗରମ ହଉଛେ ଯେ ନିକେ, ଆଉ ପାଟ୍ ପିନ୍ଧବାର୍ ଲାଗି ଆର୍ ଇଚ୍ଛା ନି ଲାଗଲାନ, ତ ଇ ଶାଢ଼ୀ ପିନ୍ଧି ଦେଇଛେଁ ହେଥିର୍ ଲାଗି। ଆଉ ଚାଲୁନ୍ ଯିମା। ଆଉ ନାନୀ ବି ତଲେ ରେଡ଼ି ହେଲେନ, ଇଶା ଆୟୁଷ ନାଇଁ ଯାନ୍। ଆୟୁଷ ତ ଗରମରେ ମୁଇଁ ନି ଯାଏଁ ବୋଇଲେ, ଆଉ ବାପା କାକା ବି ବରଗଡ଼ରୁ ଆସିଛନ୍, ସମସ୍ତେ ମିଶିକରି ଫେର୍ ଘେ ଯିମୁ ହେନ୍ତା। ତ ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆମର୍ ମାମୁନ୍ର ନୂଆ ଡ୍ରେସ୍ ନା ବେଟା? କାଣା ଖାଉଛୁ ଧନ? ଆଲୁ ଘିନ୍ମା? ଘିନ୍ମା? ଚାଲ, ଗାଡ଼ି ଆସିଗଲା ଆମର୍। ଇଆଡ଼େ ବସ୍। ଦିଦି ଆସୁଥିବା ନ। ଚାଲ। ଚାଲ, ଚଟ୍ କରୁଛି। ଚାଲ। ଇଟା ଆମେ ନିକେ ଖୁଜେନପାଲି ଆଡ଼ୁ ଯାଉଛୁଁ, ଯେନ୍ତା କି ଆମର୍ ସାଲେପାଲିରେ ବାପା ଆଉ କାକାକେ ଇଟା ନେଲୁଁ, ଆଉ ଇନୁ ଯାଉଛୁଁ ଖୁଜେନପାଲିରୁ ବେଲେ ନିକେ ଇଟା ଟ୍ରେନ୍ ଲାଇନ୍ ଇଟା ଛେକେନ୍ ପଡ଼ିଛେ, ଟ୍ରେନ୍ ଆସୁଛେ ବୋଲିକିରି। ତ ଇଟା ସବୁ ଇଟା ଅଟକିଛୁଁ, ଟ୍ରେନ୍ ନି ଆସବାର୍ ତାଲି। ଗାଡ଼ି ତଲ୍, ଝରକା, କବାଟ ସବୁ ସିଆଡ଼େ ଲାଗ୍ବା। ଏ ମାମୁ, ସେ ମୁଖା କେନ୍ତା ପିନ୍ଧିଥିଲା? ଆମେ ଯେନ୍ତା ଜଷ୍ଟ ଉତିରଲୁ ହେଆଡ଼ୁ, ମାଉସୀ ମାନେ ସମସ୍ତେ ଆସୁଥିଲେ, ଆଉ ଚାଲ ଖାଇଦେବ ଟିଫିନ୍ ବୋଇଲେ। ବେଲେ ନିକେ ଏଇଟା ସେ ଭିତରକେ ଘରକେ ନି ଯିବାର ତାଲି, ଆଉ ଏଇଟା ପହିଲା ଖାଇବାର ଜାଗାକେ ପଲେଇ ଆଇଲୁ। ଆଉ ନିକେ ମସ୍ତ ଜଲଖିଆ, ଆଲୁଚପ୍ ଆଉ ବରା, ତାପରେ ଚନା ତରକାରୀ, ଘୁଗୁନି ଆଉ ନିକେ ତେତେଲ୍ ଝୋଲ୍, ଏତେ ଟେଷ୍ଟି ଲାଗୁଥିଲା। ତାପରେ ମୁଇଁ ହେଟା ଖାଇ ସାରିଲିନ। ଆଉ ହେଟା ରିସା ପାଏନ୍ ପିଉଛେ, ନାନୀ ଖାଉଛନ୍, ଆଉ ବାପା କାକା ବି ଖାଇଲେ। ପୁରା ଗରମ ଗରମ ବରା ଆଉ ଆଲୁଚପ୍ ମସ୍ତ ଲାଗୁଥିଲା ତେତେଲ୍ ଝୋଲ୍ ସାଙ୍ଗେ। ତ ଖାନା ପିନା କଲୁ, ତାପରେ ଚାଲୁନ୍ ଘରକେ ଯିମା। ନିକ, ନିକ, ନି ମାରଲା ଗୋ। ତ ଇଟା ଦେଖୁନ୍, ଇଟା ସବୁ ପୂଜା ପାଠ ଚାଲିଛେ, ଆଉ ଇଟା ସମସ୍ତେ ଇନେ ବସିଥିଲୁ। ଆଉ ମାମୁଁ ଘରକେ ଇଟା ମୁଇଁ ଫାର୍ଷ୍ଟ ଟାଇମ୍ ଏକା ଆସଲି, ତାକର୍ ଘର୍ ବନେଇ ସାରିଲା ପରେ। ଆଉ ଇଟା ଉପରେ ଯେନ୍ ଛାତ୍, ଛାୟା ଉପରେ ଦେଖୁନ୍ କେତେ ପଗଡ଼ି ମାନେ, ଅସଂଖ୍ୟ ପଗଡ଼ି ପୁରାପୁରି ଭାଉଁରେ ଅଛେ, କେତନି କେତେ ପୁରା ନି କହୁନ ପୁରା। ହେଟା ଖାସ୍ କରି ମୁଇଁ ହେଟା ଭିଡ଼ିଓ ବନେଇଛେଁ, ଦେଖିବେ ବୋଲିକି। ଦେଖୁନ୍ ସବୁ ସାଇଡ୍, ଇଆଡ଼େ ସିଆଡ଼େ ଚାରି ସାଇଡ୍ ଖାଲି ପଗଡ଼ି, ପଗଡ଼ି, ପଗଡ଼ି। ତାପରେ ଇହାଦେ ପଞ୍ଚଗ୍ରାସୀ ଖାଇବାର୍ ଟାଇମ୍ ହେଇଗଲାନ, ତ ଇଟା ଜୁଆଇଁ ଭଞ୍ଜା, ବାପା ମାନେ ସବୁ ଯେତେ ତାକର୍ ଘରର୍ ଜୁଆଇଁ ମାନେ ଅଛନ୍, ସମସ୍ତେ ଇଟା ବସିଛନ୍ ବେଲେ ପଞ୍ଚଗ୍ରାସୀ ସରଲେ ତାପରେ ହେଇକିରି ଥାଲ୍ ଧରା ହେବା। ଆଉ ରିସା ଇଆଡ଼େ ଜୁସ୍ ପିଇବାରେ ବିଜି। ଷ୍ଟିଲ୍ ଥାଲି ଥି ନେବୁ ଗୋ? ଷ୍ଟିଲ୍ ଥାଲି। ନାଇଁ, ନାଇଁ, ଆମେ ତ କଂସା ଥାଲି ଆଣିଛୁ, ମୁଟାଟା ମୁଟା ଆଣିଛୁ। ତ ଝୁନି ବି ଇଟା ଆସ୍ଲାନ ଦେଖୁନ୍, ଆଉ ଇଟା ନିକେ ରନ୍ଧା ଘରେ ଇଟା ପାଏନ୍ ପିଉଛନ୍, ଆଉ ପୁରା ମସ୍ତ ଲାଗୁଛେ। ଇନେ ନିକେ ଆମ୍ ଗଛ୍ ମାନେ ଅଛେ, ତାପରେ ଛାଁ ତଲେ ଘର୍ ବେଲେ ନିକେ ଏନ୍ତା ମସ୍ତ ଲାଗୁଥିଲା ନି କହୁନ, ପୁରା ବଢ଼ିଆ ଲାଗ୍ଲା। ତାପରେ ଗରମ୍ ବି ହେନ୍ତା ହଉଛେ, ଖରା ତ କେନ୍ତା କରୁଛେ ଦେଖୁଛନ୍, ହେଥିର୍ ଲାଗି ତ ପତ୍ଲା ଶାଢ଼ୀ ଗୁଟେ ବି ପିନ୍ଧିକରି ଆସ୍ଲି, ରକ୍ଷା ହେଲା। ପାଟ୍ ପୁଟା ପିନ୍ଧିଥିତି ବେଲେ ଆର୍ ଟେନସନ୍, ଆଉ ଇ ଶାଢ଼ୀରେ ପୁରାପୁରି ଭଲ୍ ଏକା ଲାଗୁଛେ। ଆଉ ଇହାଦେ ହେଟା ପଞ୍ଚଗ୍ରାସୀ ସର୍ଲା ପରେ ଇହାଦେ ଥାଲ୍ ଧରାବେ। ଆରେ ବଢ଼ିଆ ଦିଶୁଛୁ ଭିଡିଓରେ ପଲେଇ ଆଘେ। ତ ଇଟା ଦେଖୁନ୍, ଇଟା ପୁରାପୁରି ଥାଲ୍ ଧରା ଚାଲିଛେ, କେତନି କେତେ ଭିଡ଼। ତାପରେ ଆମେ ଦେଇ ଦୁଆ ସାରିଲା ପରେ ଦେଖୁନ୍ ଭୁଜି ସରିଯାଇଥିଲାନ, ସରିଯାଇଥିଲାନ ବେଲେ ସମସ୍ତେ ଖାଇ ସାରିଥିଲେନ, ଖାଲି ଘରର୍ ଲୋକ୍ ବାକି ଥିଲେ ଇଟା। ତ ଏ ଥାଲ୍ ଧରେଇ ସାରିଲା ପରେ ଇଟା ଘର ଯେତେ ବି ବାକି ଥିଲୁ, ସମସ୍ତେ ଆସିକରି ଇଟା ଖାନା ପିନା କରୁଛୁ। ଆଉ ଜଲଖିଆ ତ ଏତେ ଲେଟ୍ରେ ଖାଇଥିଲୁ ଯେ ଭୋକ୍ ଏକା ନି କରୁଥାଇ। ଆଉ ନିକେ ଯା ହଉ ଗୁଟେ ବଡ଼୍ ଜିନିଷ୍ ନିକେ ଆମ୍ ଗଛ୍ ମାନେ ଥିଲା ଯେ ଏତେ ଭଲ୍ ଲାଗୁଥିଲା, ତାର୍ ଫ୍ୟାନ୍ ମାନେ ବି ସବୁଆଡ଼େ ଲଗା ହେଇଛେ। ନେହେଲେ ଯେନ୍ ଗରମ୍ ନି କହନ, ପୁରା 43-44 ଡିଗ୍ରୀ ହେଲାନ ଆମର୍ ବଲାଙ୍ଗୀରରେ। ଆଉ ଝୁନି ବି ଦେଖୁନ୍ କେତେ ପତଲା ହେଇଗଲାନ, ସେ ବି ଡାଏଟିଂ କରୁଛେ। ସମସ୍ତେ ଡାଏଟିଂ କରୁଛୁଁ ଏଇଟା ଆମେ। ଆଉ ଏଇଟା ଖାଇ ପିଇକରି ଆସିକରି ଫେର୍ ଖାଇ ବସଲୁଁ, ଯେହେତୁ ରୁଷାନି କରବାର୍ ଅଛେ। ଆଉ ଝୁନି ଘରେ ଏଇଟା ପଲାମୁନ ବୋଲୁଥିଲେ। ତାପରେ ନିକେ ଆମର୍ ଜିତୁର୍ ଚପଲ୍ କିଏ ନେଇଯାଇଛେ ବେଲେ ପିନ୍ଧିକରି ଏନ୍ତା ଭିଡ଼୍ ଭାଡ଼୍ ଜାଗାରେ ପିନ୍ଧିକରି କିଏ କେନ୍ ଆଡ଼େ ପଲାଲେ ନିକେ, ବାକି ଯାର୍ ଚପଲ୍ ଥିବା ସେ ହଇରାଣ ହେସି। ବେଲେ ଇମାନେ ହେଟା ଜିତୁ ଫେର୍ ଖାଲି ଗୋଡ଼େ ଯିବେ, ଚପଲ୍ ଖୋଜଲୁ ନି ପାଇଲୁ। ବେଲେ ନିକେ ଇଟା ରୁଷାନି ଲାଗି ଦେଖୁନ୍ ବାହାର୍ କଲେନ। ଆଉ ଇହାଦେ ରୁଷାନି ସରଲେ ଆମେ ବି ପଲାମୁ। ଆଉ ଇହାଦେ ପୁରାପୁରି ଇଟା 4:30, 5 ପାଖାପାଖି ହେଇଗଲାନ। ସମସ୍ତଙ୍କୁ ସୁସ୍ୱାଗତ, ହାର୍ଦ୍ଦିକ ଅଭିନନ୍ଦନ, ଅନେକ ଅନେକ ଶୁଭେଚ୍ଛା, ନମସ୍କାର। ଆଜି ନିକେ ଇମାନଙ୍କୁ ପ୍ରୋସେସନ୍ ପୁରାପୁରି ରାଏତ୍ ହେଇଯିବା, ତ ଇଟା ଆମେ ଟିକେ ହେଟା ବୁଲଲୁ ଆଉ ଆମେ ଘରକେ ପଲଉଛୁଁ ନ, ଯେହେତୁ ନିକେ ଘେନା ବିକା ବି ଆଉ କିଛି ବାକି ଥିଲା ତାଲି ଆମର୍ ପୂଜାର ଲାଗି। ଆଉ ଇଟା ଦେଖୁନ୍, ସମସ୍ତେ ପ୍ରୋସେସନ୍ ଲାଗି ଯାଇଛନ୍ ଆଉ ଇଟା ଆମେ ଯାଉଛୁଁ ଘରକେ। ଇହାଦେ ରାତିର୍ ନିକେ 11 ବାଜଲାନ, ଆଉ 11 ବାଜଲାନ ଆଉ ଇଶାକେ ଭୁଜା ଖାଇବାର୍ ମନ୍ ଲାଗଲା ଯେ ମୁଇଁ ବି ଟିକେ ତାର୍ ସାଙ୍ଗେ ଏଇଟା ଭୁଜା ଖାଇ ଦଉଛେଁ। ଆଉ ଏଇଟା ରିଶାକେ ଦେଖୁନ୍ କେନ୍ତା ନାଟ୍। ଆଉ ହେଟା ନିକେ ଭେଣି ବୁଡ଼ା, ବଡ଼ି ବୁଡ଼ା ଭାଜି ଦେଲୁ ଆର୍ ପଖାଲ୍ ପୁଖଲି ସମସ୍ତେ ହେଟା ଖାଇଲେ। ଆଉ ରୁଟି ଖାଲି ବାପା ଏକଲା ଖାଇଲେ। ବେଲେ ନିକେ ଆଉ କିଛି ରନ୍ଧା ବଢ଼ା ଆଉ କିଛି ନି କରିନ। ବାପା ଆଉ କାକା ନିକେ ଆମେ ହୋଟେଲରେ ଖାଇମୁ ବଏଲେ, କେତେ ଆଉ ଆଉଥିମୁ ଇନକେ ବଏଲେ ଟାୟାର୍ଡ ହେଇକରି। ତ ଆଜି ବାପା ନି ଆସିନ। ତ ଦେଖୁନ୍ ତ, ମୁହଁ ମୁହାଁ ଧୁଇଦେଲିନ, ବାଲ୍ରେ ବି ତେଲ୍ ଲଗେଇ ଦେଇଛେଁ, କାଲି ମୁଡ୍ ଛଡ଼ାମି। ଆଉ ସ୍କିନ୍ କେୟାର ସିରମ୍ ଲଗେଇଛେଁ। ସିରମ୍ ଲଗେଇ ସାରିଲା ପରେ 15ରୁ 20 ମିନିଟ୍ ଗଲା ପରେ ତାପରେ ଲଗାବେ ନାଇଟ୍ କ୍ରିମ୍। ଏଇଟା ଟିକେ ଭଲସେ ଟିକେ ଶୁଖି ସାରିଲା ପରେ ତାପରେ ଲଗାବେ ନାଇଟ୍ କ୍ରିମ୍, ବଢ଼ିଆ କାମ୍ ଦେସି। ଆଉ ପୁରା ମୁହଁ ପୁରା କ୍ଲିନ୍। ଫେସ୍ ୱାଶ୍ରେ ଫାଷ୍ଟ ଫେର୍ ରାଗାର ଫେସ୍ ୱାଶ୍ ବି ଅଛେ ମୋର୍ ପାଖେ, ଯେନ୍ଟା ମୁଇଁ ନି ଦେଖେଇନ ଆପଣମାନଙ୍କୁ। ଆଉ ସମସ୍ତେ ପୁରା ବହୁତଟେ କମେଣ୍ଟ କରୁଛନ୍ ଆଉ କେନେ ମିଲବା, କେନେ ମିଲବା ବୋଲିକିରି। ଅନଲାଇନରେ ତ ମୁଇଁ ମିଲସି କି ନି କେନେ, ମିଲୁଥିବା, ନାଇକାରେ ମିଲୁଥିବା। ଗୁଟେ ଜଣେ କମେଣ୍ଟ ବି କରିଥିଲେ, ନାଇକାରେ ଦେଖିବେ। ନିହେଲେ ନିକେ ଆମର୍ ପ୍ୟାଲେସ୍ ଲାଇନରେ ଗୁଟେ ଭାରତୀ, କାଣା ଭାରତୀ ହବ୍ସ କି କାଣା ଗୁଟେ ଭାରତୀ ଫେନ୍ସି ଷ୍ଟୋର୍ କି କାଣା ମୁଇଁ ନି ଜାନି, ଭାରତୀ ନାଁରେ ଖାଲି ଜାନିଛେ ସେଟା। ସେନେ ସବୁ ପ୍ରଡକ୍ଟ, ସବୁ ବିୟୁଟି ପ୍ରଡକ୍ଟ ସବୁ ପୁରା ପାଇଯିବେ। ଆଉ ପାର୍ଲର ମାନଙ୍କର ସବୁ ସାମାନ ମାନେ ବି ପାଇଯିବେ, ସବୁ ସାମାନ ରଖସନ୍। ଆଉ ଏଇଟା ମାନେ ବି ସବୁ A to Z ସବୁ ପାଇଯିବେ। ଆମର୍ ପ୍ୟାଲେସ୍ ଲାଇନରେ ଏକା ଅଛେ, ଭାରତୀ ନାଁରେ ଗୁଟେ ପାର୍ଲରର ସବୁ ସାମାନ ସାରା ବିକସନ୍। ଆଉ ଏଇଟା କିଛି ପେଡ୍ ପ୍ରମୋସନ୍ କୋଲାବୋରେସନ୍ କିଛି ବି ନିସେ, ମତେ ଭଲ୍ ଲାଗଲା, ମୁଇଁ ଆନିଥିଲି, ୟୁଜ୍ କରୁଛେଁ। ଆପଣମାନେ ଯଦି ଚାହିଁବେ ବୋଇଲେ ଆପଣମାନେ ବି ୟୁଜ୍ କରିପାରବେ। ତ ଏଇନେ ଭିଡ଼ିଓକେ ରଖୁଛେଁ। ଆଉ ଦିନ ଭର ଆଜି ବହୁତ ଟାୟାର୍ଡ, କାଲିକେ ଅଛେ ପୂଜା। ତ ଚାଲୁନ୍ ଫିର୍ ଗୁଡ୍ ନାଇଟ୍, ବାଏ ବାଏ ସମସ୍ତଙ୍କୁ। କାଲି ଆମର ରୁଦ୍ରାଭିଷେକର ଭିଡ଼ିଓ ବୋଇଲେ କରମୁ, ଆଉ ଦେଖିପାରବେ। ତ ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। Bye bye, good night.